ଏବେ ମୁଇଁ ଡାକୁଛେଁ ଭାଷାକର୍ମୀ ଡକ୍ଟର ସାକେତ ଶ୍ରୀଭୂଷଣ ସାହୁଙ୍କୁ ମଞ୍ଚାସୀନ ହେବେ। ଡକ୍ଟର ସାକେତ ଶ୍ରୀଭୂଷଣ ସାହୁ, ଯେ କି ଆମର ଅନ୍ୟତମ ଯୁଗ୍ମ ସମ୍ପାଦକ ହେଉଛନ୍ ଏକାଡେମୀ। ଆମର ଅନ୍ୟତମ ସମ୍ମାନିତ ବକ୍ତା, ବରିଷ୍ଠ ସାମ୍ବାଦିକ ବୀରେନ୍ଦ୍ର କୁମାର ଝାଙ୍କର, ଯେ କି ଆମର ଏକାଡେମୀର ଅନ୍ୟତମ ସଭ୍ୟ। ମୁଇଁ ଅନୁରୋଧ କରୁଛେଁ ପ୍ରାଧ୍ୟାପିକା ମୀନା କୁମାରୀ ମହାରଣାକୁ, ସେ ମଞ୍ଚାସୀନ ହେବେ। ଜୟ ମା କୋଶଳେଶ୍ୱରୀ। ଜୟ। ଜୟ ମା କୋଶଳେଶ୍ୱରୀ। ଜୟ। ଜୟ ମା କୋଶଳେଶ୍ୱରୀ। ଜୟ। USB mode. Kosale माँ की जय जय। ଆମର ଯେ ଅଛନ୍ ଭାଷାକର୍ମୀ ଡକ୍ଟର ସାକେତ ଶ୍ରୀଭୂଷଣ ସାହୁଙ୍କୁ ଅନୁରୋଧ କରୁଛେଁ, ସେ ତାଙ୍କର ବକ୍ତବ୍ୟ ପେଶ କରିବେ। ମଞ୍ଚାନେ ବସିଥିବା ସବୁ କୁନୁଆମାନଙ୍କୁ ଜୁହାର କରୁଛେଁ। ଆଉ ମୋର୍ ଆଗାଡ଼େ ଆଜି ଠୋଲ୍ ହେଇଥିବା ବିଶ୍ୱ ମାତୃଭାଷା ଦିବସର ସବୁ ଭାଷା ପ୍ରେମୀ, ସାହିତ୍ୟ ପ୍ରେମୀଙ୍କୁ ଜୁହାର କରୁଛେଁ। ଆଜକା ସକାଲୁ ଯେତେବେଲେ ଉଠଲି ଆଉ ଫେସବୁକ୍ ଖୁଲଲି, ପହଲା ମୁଇଁ ଧର୍ମେନ୍ଦ୍ର ପ୍ରଧାନ, ବିଜେପିର ଯିଏ ଅଛନ୍ ମନ୍ତ୍ରୀ, ଆଉ ଆମର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଫେସବୁକରେ ତାଙ୍କର ମାତୃଭାଷା ଦିବସର ମେସେଜ ପଢ଼ଲି। ଦୁହି ଲୋକ କିହେ ବି କୋଶଲି ଭାଷା ବାବଦରେ କୌଣସି ପ୍ରକାର ମେସେଜ ନାଇଁ ଦେଇ। ସେମାନେ, ନବୀନ ପଟ୍ଟନାୟକ ଆମର ମୁଖ୍ୟମନ୍ତ୍ରୀ ମହୋଦୟ ଲେଖିଛନ୍ ଓଡ଼ିଆ କ୍ଲାସିକାଲ ଭାଷା ବାବଦରେ, ଆଉ ଓଡ଼ିଆ ମାତୃଭାଷା ବୋଲିକରି ସେ ତାଙ୍କର ମେସେଜ ଦେଇଛନ୍। ଆପଣମାନଙ୍କୁ କହବାର୍ ଲାଗି ଚାହୁଁଛେଁ ଯେ ଓଡ଼ିଶା, ଆଜିର ଓଡ଼ିଶା ଯେନ୍ଟା ଆଜକା ଆମେ ଅଛୁଁ, ଓଡ଼ିଶାରେ 64 କିସମର ଆଦିବାସୀ ରହେସନ୍। 64 କିସମର ଆଦିବାସୀ ବାହାରେ 2 କୋଟି ଲୋକ୍ ହଉଛୁ କୋଶଲି। କାଣା ସେ 2 କୋଟି ଲୋକ୍ ଓଡ଼ିଆ ଆନ୍? କାଣା ସେ 64 କିସମର ଆଦିବାସୀ ଓଡ଼ିଆ ଆନ୍? କାଣା ସେ 64 କିସମର ଆଦିବାସୀ ଓଡ଼ିଆ ତାଙ୍କର ମାତୃଭାଷା କି ଭାଷା ଏ? କାଣା ସେ 2 କୋଟି ପଶ୍ଚିମ ଓଡ଼ିଶାର ଲୋକର ମାତୃଭାଷା ଓଡ଼ିଆ ଏ? ଯଦି ନୁହେସେ, କାଏଁ ଯେ ସମକୁ ଓଡ଼ିଆ ବା ଓଡ଼ିଆ ତାଙ୍କର ମାତୃଭାଷା ବୋଲିକିରି ଜୋର ଜବରନ ତାଙ୍କର ଉପରେ ଲଦି ଦିଆଯାଉଛି? ଆମେ 1936 ମସିହାନୁ ଓଡ଼ିଶା ସାଙ୍ଗେ ମିଶଲା ଉତାରୁ ବି ଆମର ସଂସ୍କୃତି, ଆମର ଭାଷାକେ ଏକ ବର୍ଗୀ ଆମର ଉପରେ କାଏଁ ଯେ ଓଡ଼ିଆ ସବୁ ବୋଲିକିରି ବାର୍ନିଶ ମାରି ଦିଆ ହେଇଛେ ପଶ୍ଚିମ ଓଡ଼ିଶାର ଲୋକମାନଙ୍କର ଭାଷା ସଂସ୍କୃତିକେ, ଯେତେବେଲେ କି ଆମର ଭାଷା କି ଆମର ସଂସ୍କୃତି ଓଡ଼ିଆ ନୁହେଁ। ଇଟା ଆପଣମାନେ ସମସ୍ତେ ଜାନିଛନ୍। ଇତାର ବାହାରେ ଆମର ଯେନ୍ ପାଞ୍ଚଟା ଦାବି ଆମେ କରି ଆସୁଛୁଁ ଆଜ୍ ଦିନ ତକ୍ ଭାଷାର ମାନ୍ୟତା ଲାଗି, ସେ ଭିତରୁ ଯୁଡ଼େ ହଉଛେ କେନ୍ଦ୍ର ସରକାର ଠାନେ, ଆର୍ ବାକି ତିନଟା ହଉଛେ ରାଜ୍ୟ ସରକାର ଠାନେ। ଇଥର 2020ର ଯେନ୍ ନୂଆ ଯେନ୍ ମାତୃଭାଷା ଥି ପାଠ ପଢ଼ାବାର ଲାଗି କେନ୍ଦ୍ର ସରକାର ଆଇନ ବନେଇଛେ, ସେଥିରେ ସେ କହୁଛେ ଯେ ଛୁଆକେ ତାର ନିଜର ମାତୃଭାଷାରେ ପାଠ ପଢ଼ବାର୍‌କେ ଦିଆଯାଉ ବୋଲିକିରି। କିନ୍ତୁ ଓଡ଼ିଶାରେ କାଣା ହଉଛେ? ପ୍ରାଥମିକ ସ୍ତରରେ ଛୁଆକେ ଓଡ଼ିଆରୁ ହିଁ ପାଠ ପଢ଼ା ଯାଉଛେ, ଯେତେବେଲେ କି ପଶ୍ଚିମ ଓଡ଼ିଶାର ମାତୃଭାଷା ଓଡ଼ିଆ ନୁହେସେ। ତ ସେଟା ବି ଗୁଟେ ପ୍ରକାର ଆମର ପଶ୍ଚିମ ଓଡ଼ିଶାର ଛୁଆମାନଙ୍କର ପ୍ରତି ଗୁଟେ ପ୍ରକାର ଆଇନ ଉଲ୍ଲଂଘନ କରା ହଉଛେ। 2009 ମସିହାରେ ଯେନ୍ ସର୍ବଶିକ୍ଷା ଆଇନ ବନିଗଲା, ଯାର ଦ୍ୱାରା କି 14 ବଛର ତକ୍ ଛୁଆକେ ତାର ମାନେ ରାଇଟ ଟୁ ଏଜୁକେସନ, ମାନେ ତାର ଶିକ୍ଷା ଗ୍ରହଣ କରବାରଟା ଗୁଟେ ଅଧିକାର ବନଲା, ଆକ୍ଟ ବନିଗଲା ଯେତେବେଲେ ଶିକ୍ଷା ଗ୍ରହଣ କରବାରଟା, ତ ସେ ଆକ୍ଟ ଅନୁସାରେ ମାତୃଭାଷାରେ ଛୁଆକେ ପାଠ ପଢ଼ାବାରଟା ବି ଗୁଟେ ଆଇନ ଅଛି ତାର ଭିତରେ। କିନ୍ତୁ ଦୁର୍ଭାଗ୍ୟର କଥା ଯେ ଓଡ଼ିଶାରେ, ଆର୍ ବିଶେଷ କରି ଓଡ଼ିଶାର ପଶ୍ଚିମ ଭାଗରେ, ଯେନ୍ଟା କି ଆମେ କୋଶଲ ଏରିଆ କହୁଛୁ, କୋଶଲ ଇଲାକା କହୁଛୁ, ସେ ଇଲାକାର ଛୁଆମାନକୁ ଆଜ୍ ବି ଓଡ଼ିଆରେ ପାଠ ପଢ଼ା ଯାଏସି। ଇଟା ହଉଛେ ଗୁଟେ ପ୍ରକାର ଓଡ଼ିଶାରେ ଜଘନ୍ୟ ଭାବେ ଆଇନକେ ଉଲ୍ଲଂଘନ କରାଯାଉଛେ, 2009ର ରାଇଟ ଟୁ ଏଜୁକେସନ ଆକ୍ଟକେ ଉଲ୍ଲଂଘନ କରାହଉଛେ। ହେଲେ ଓଡ଼ିଶା ସରକାର ବହୁତେ ଆଦିବାସୀ ଭାଷାରେ ପହଲା କରି 2012ରେ, ତାର ପରେ ପରେ ଆଉ ବିଭିନ୍ନ ସମୟରେ ଆଜିର ତାରିଖ ତକ୍ 19ଟା ଭାଷାରେ, ଆଦିବାସୀ ଭାଷାରେ ପାଠ ପଢ଼ଉଛେ ଛୁଆକେ ବୋଲି କହୁଛେ। ପ୍ରକୃତରେ ସେଟା କାଣା ହେଇଛେ, ମୁଇଁ ସେ ବହି ମାନେ ମଗେଇଥିଲି। ବରଗଡ଼ ଜିଲ୍ଲାରେ ବିନ୍ହାଲ ବୋଲିକିରି ଗୁଟେ ଭାଷା ଅଛେ, ବିନ୍ହାଲ ମାନଙ୍କର ଭାଷା, ଆଦିବାସୀ ଭାଷା। ତ ସେ ଭାଷାରେ ପାଠ ପଢ଼ଉଛେ ବୋଲି କହୁଛେ, କିନ୍ତୁ ସେଟା କାଣା କରାହେଇଛେ, ଖୋଲ ଉପରେ ବିନ୍ହାଲ ଲେଖା ହେଇଛେ, ଭିତରେ ଓଡ଼ିଆ ଥିସି। ଇ ପ୍ରକାର ଗୁଟେ ତାମାନେ ଡବଲ ଷ୍ଟାଣ୍ଡାର୍ଡର କାମ ଓଡ଼ିଶା ସରକାର ଆମର ସାଙ୍ଗେ କରୁଛେ। ତ ଇ ଯେନ୍ ଶିକ୍ଷାଦାନ କରବାରଟା, ବିଶେଷ କରି ଯେନ୍ 2020ର ଆଇନ ବନଲା, କେନ୍ଦ୍ର ସରକାର ମାନେ ଆମର ଯୁଡ଼େ ଅଛେ, ଗୁଟେ ତାମାନେ ୟୁନିୟନ ଗଭର୍ନମେଣ୍ଟର ଯେନ୍ଟା କିଛି ତାମାନେ ଆଇନ ବନସି, ଆର୍ କିଛି ରାଜ୍ୟ ସରକାର ଆଇନ ଲାଗୁ କରସନ୍। ତ ସେ ହିସାବେ ରାଜ୍ୟ ସରକାରଙ୍କର ଆଇନ ଲାଗୁ କରବାର ଭିତରେ ଆଏସି ଇ ପାଠ ପଢ଼ାବାର କଥାଟା। ତ ରାଜ୍ୟ ସରକାରଙ୍କର ତାର ମାନେ ଦାୟିତ୍ୱ ହଉଛେ କି କୋଶଲି ଭାଷାରେ କୋଶଲ ଇଲାକାର ଛୁଆମାନକୁ ପାଠ ପଢ଼ାବାରଟା। ଇଟାର ଫାଇଦା କାଣା ହଉଛେ? ଇଥିରେ ବହୁତ ଫାଇଦା ଅଛେ ଯେ ଯଦି ଇ ଇଲାକାରେ, କୋଶଲ ଇଲାକା ବା ପଶ୍ଚିମ ଓଡ଼ିଶା ଯେନ୍ଟାକି ଆମେ କହୁଛୁଁ, ଇ ଇଲାକାରେ ଯଦି କୋଶଲି ଛୁଆମାନକୁ ତାଙ୍କର ମାତୃଭାଷାରେ ପାଠ ପଢ଼ା ଯାଏ, ତ ଛୁଆମାନେ ସହଜ ହିସାବେ ପାଠକେ ଧରି ପାରବେ। ଇଟା ମୁଇଁ ନି କହେବାର୍, ଦୁନିଆର ସବୁ ବଡ଼ ବଡ଼ ମନସ୍ତତ୍ତ୍ୱବିତ୍ ଆର୍ ଭାଷାବିତ୍ ଆରୁ ସବୁ ପ୍ରକାର ଦେଶ କହୁଛନ୍, ଦେଶର ଲୋକ କରୁଛନ୍। ଏନ୍ତା କି ୟୁନେସ୍କୋ ବା ଜାତିସଂଘ ବି କହୁଛେ କି ଛୁଆକେ ତାର ମାତୃଭାଷାରେ ହିଁ ପାଠ ପଢ଼ାବାରଟା ଠିକ୍ ହେ ବୋଲିକିରି। ଯଦି ଆପଣମାନେ ଯେନ୍ମାନେ ଶିକ୍ଷକ ଅଛନ୍, ସେମାନେ ଜାନି ପାରିଥିବେ ଯେ ଛୁଆ ଯେତେବେଲେ ସ୍କୁଲକେ ଯାଏସି, ଘରେ ଯେନ୍ ଭାଷା କହୁଥିସି, ସ୍କୁଲକେ ଯେତେବେଲେ ଆଉ ଗୁଟେ ଭାଷାରେ ପାଠ ପଢ଼ବାର୍‌କେ ଯାଏସି, ତ ସେଟା ସେହି ପ୍ରକାର ଘଟଣା ଏ, ଯେନ୍ଟା କି ଗୁଟେ ଉନ୍ଧିଲି ନି ଜାନିଥିବାର ଛୁଆକେ ମଝା ପାନି ଝପେଇ ଦେବାରଟା। ପହେଲା ଛୁଆ ଗୁଟେ ବିଦେଶୀ ଭାଷାକେ ଅକ୍ତିଆର କରସି। ଆମର ଲାଗି ଇଂରାଜୀ, ତାମିଲ, ତେଲୁଗୁ, ଆର୍ କେଁ କେଁ ଭାଷା ଯେତ୍କି ବିଦେଶୀ ଏ, ଓଡ଼ିଆ ବି ଆମର ଲାଗି ସେତ୍କି ବିଦେଶୀ ଏ। ଆମର ମାତୃଭାଷା ଓଡ଼ିଆ ନୁହେଁ। ତ ଛୁଆକେ ପହେଲା ଗୁଟେ ବିଦେଶୀ ଭାଷା ଶିଖବାର୍‌କେ ପଡ଼ସି। ସେ ବିଦେଶୀ ଭାଷା ଶିଖି ସାରଲା ପରେ ତାରପରେ ସେଟାର ମାଧ୍ୟମରେ ଭୂଗୋଳ, ଇତିହାସ, ବିଜ୍ଞାନ, ଗଣିତ ଆର୍ ବିଭିନ୍ନ ଶିକ୍ଷା ପାଠ ପଢୁଛେ, ଯେନ୍ଥିର୍ ଲାଗି କି କୋସଲ ଇଲାକାର ଛୁଆ ପଛାଡ଼େ ରହିଯାଉଛେ। ଆପଣ ଯଦି ଇ କଥା ମୁଇଁ ନି କହବାର୍, ଓଡ଼ିଶା ସରକାରର ତାର ୱେବସାଇଟ କହୁଛେ, ଶିକ୍ଷା ବିଭାଗର ୱେବସାଇଟ ଦେଖିଦେବେ ଯେ ନୂଆପଡ଼ାର ଶିକ୍ଷା ହାର କେତେ ଆରୁ ବାଲେଶ୍ୱରର ଶିକ୍ଷା ହାର କେତେ। ନୂଆପଡ଼ାର ଶିକ୍ଷା ହାର ହଉଛେ 36.34 କି କେତେ ହେ, ଆରୁ ବାଲେଶ୍ୱରର ଶିକ୍ଷା ହାର ହଉଛେ 75 ଉପରେ ଅଛେ। ଇ ତାରତମ୍ୟଟା କାଏଁ ଯେ? 2015 ମସିହାରେ ବରଗଡ଼ରେ ଜଣେ ବି ଏ ଗ୍ରେଡ୍ ମାନେ ମେଟ୍ରିକରେ ନି ପାଇ। କାଏଁ ଯେ ନି ପାଇ? ତାଙ୍କର ମାତୃଭାଷାରେ ପାଠ ନି ପଢବାର୍, ମାନେ ସେମାନଙ୍କୁ ପାଠ କ୍ୟାଚ୍ ନି କରି ପାରବାର୍ ଓଡ଼ିଆ ସେ ଛୁଆମାନେ। ସେଥିର୍ ଲାଗି ଗୁଟେ ବି ସିଙ୍ଗଲ ଏ ଗ୍ରେଡ୍ ନି ପାଇ 2015ରେ ମେଟ୍ରିକରେ। ଆପଣ ପୂର୍ବ ଓଡ଼ିଶାର ଶିକ୍ଷା ହାରକେ ଦେଖିନୁନ୍ ଆର୍ ପଶ୍ଚିମ ଓଡ଼ିଶାର ଶିକ୍ଷା ହାରକେ ଦେଖିନୁନ୍, ଦେଖିଦେବେ ଯେ ଆମର ଶିକ୍ଷା ହାର ଯାଏସି 36ନୁ ନୂଆପଡ଼ାନୁ ମୂଲ କରିକରି ମ୍ୟାକ୍ସିମମ୍ ହଉଛେ ଝାରସୁଗୁଡ଼ାର ଖାଲି 50 ଏବଭ ଦେଖିଛେ, ନାଇହେଲେ କେନ୍ସି ଡିଷ୍ଟ୍ରିକ୍ଟ 50 ଏବଭ ନାଇନ ପଶ୍ଚିମ ଓଡ଼ିଶା। କିନ୍ତୁ ସେ ସମାନ ଆପଣ ପୂର୍ବ ଓଡ଼ିଶାର କେନ୍ସି ବି ଜିଲ୍ଲାର ଶିକ୍ଷା ହାରକେ ଉଠେଇ କରି ଦେଖୁନ୍, ସେତାର ଥିବା 75, 78, 80, 80 ଏବଭ, 85। ଇଟା କାଁ ହେଲା ଯେ ବେଲେ ସେମାନେ ତାକର ମାତୃଭାଷାରେ ପାଠ ପଢୁଛନ୍, କିନ୍ତୁ ଆମେ ଆମର ମାତୃଭାଷାରେ ପାଠ ନି ପଢବାର୍। ଆମେ ପହେଲା ଗୁଟେ ବିଦେଶୀ ଭାଷାକେ ଅକ୍ତିଆର କରୁଛୁ, ସେଥିର୍ ମାଧ୍ୟମରେ ତାପରେ ବାକି ଭାଷା ପଢୁଛୁ, ସେଥିର୍ ଲାଗି ଆମେ ପଛାଡ଼େ ପଡ଼ି ଯାଉଛୁ। ଇଟା ଆର୍ ଯେତେବେଲେ ତକ୍ ଛୁଆ ଶିକ୍ଷିତ ନି ହେବା, ଗୁଟେ ଇଲାକାର ଛୁଆ ଶିକ୍ଷିତ ହେଲେ ଯେ ସେ ଇଲାକା ଶିକ୍ଷିତ କି ବିକଶିତ ହେଇପାରବା। ଇଟା ମୁଇଁ ନି କହେବାର୍, ଦୁନିଆର ସବୁ ବିକଶିତ ଦେଶ କହୁଛନ୍, ଆର୍ ସବୁ ବିକଶିତ ଦେଶର ଲୋକ ତାକର ପ୍ରାଥମିକ ଶିକ୍ଷାରେ ନିଜର ମାତୃଭାଷାରେ ପଢାସନ୍। କାରଣ ଶିକ୍ଷା ପାଇଲେ ଯେ ଇଲାକାର ଛୁଆମାନେ ପାଠ ପଢି ପାରବେ, ପାଠ କ୍ୟାଚ୍ କରି ପାରବେ, ପାଠ ଧରି ପାରବେ, ଚାକିରି ବାକିରି କରବେ, ନିଜର ପରିବାର, ନିଜର ଅଞ୍ଚଳର ବିକାଶ କରି ପାରବେ। ଗୁଟେ ଘରେ ପାଠ ସାଠ ପଢି ପାରଲେ କିନ୍ତୁ ମାନେ ଶିଖିଦେବେ, ଦୁଇ ପଇସା ଘରକେ ଆସଲେ କିନ୍ତୁ ଇଲାକାର ଇକୋନୋମିକ ଅର୍ଥନୀତି ବଢବା। ଇଟା ପାଠ ଆର୍ ଅର୍ଥନୀତି ଜୁଡ଼ି କରି ଅଛେ, ମାତୃଭାଷା ସାଙ୍ଗେ ଇକୋନୋମି ଜୁଡ଼ି କରି ଅଛେ। କିନ୍ତୁ ଆମର ସାଙ୍ଗେ କାଣା କରାହେଇଛେ, 1936 ମସିହା ନୁ ଓଡ଼ିଶା ସାଙ୍ଗେ ମିଶଲା ବେଲୁ ଇଟା ସେହି ପ୍ରକାର ଘଟଣା ଏ, ଯେନ୍ତା କି ଏକଲବ୍ୟର ଆଙ୍ଗୁଠକେ କାଟି ଦିଆଯାଏସି। ଏକଲବ୍ୟର ଆଙ୍ଗୁଠକେ ଯେନ୍ତା ଗୁରୁ ଦକ୍ଷିଣା ବୋଲିକିରି କାଟି ଦିଆଯାଏସି, ସେହି ପ୍ରକାରେ ପଶ୍ଚିମ ଓଡ଼ିଶାର ଆଦିବାସୀ ବହୁଲ ଇଲାକାକେ ଆର୍ ଅନୁନ୍ନତ ଇଲାକାର ଛୁଆମାନକୁ ଅଶିକ୍ଷିତ କରିକିରି ସେମାନଙ୍କୁ ବିକାଶର ମୁଖ୍ୟ ଧାରନୁ ଅଲଗ କରିକିରି ସବୁବେଲେ ତାଙ୍କର ନୌକର ଆର୍ ତାଙ୍କର ଖାଲି ଭୋଟ ବ୍ୟାଙ୍କର ସାମାନ ବନେଇକିରି ଆମକୁ ଶୋଷଣ ଆର୍ ଶୋଷଣ କରିକିରି ରଖବାର ଖାଲି ଗୁଟେ ସାମାନ ବନେଇକରି ଆମକୁ ରଖିଛନ୍। ମୁଇଁ ଆଉ ବିଶେଷ କିଛି ନି କହେ। ଯଦି ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ସତେ ସତେ 2014 ଆର୍ 15ରେ କେନ୍ଦ୍ର ସରକାରକେ ଚିଠି ଲେଖିଛନ୍, ଅଷ୍ଟମ ସୂଚୀରେ ଭାଷା ସାମିଲ ହଉ ବୋଲିକିରି, ତ ତାଙ୍କର ଅଧିକାର ଭିତରେ ଆସୁଛେ ଓଡ଼ିଶାରେ ପ୍ରାଥମିକ ଶିକ୍ଷା ଲାଗୁ କରବାରଟା। ମାନ୍ୟବର ମୁଖ୍ୟମନ୍ତ୍ରୀ ମହୋଦୟ, ମୁଇଁ ଆପଣଙ୍କୁ ଆଜିର ସଭା ଜରିଆରେ ମୁଇଁ କହବାର୍ ଲାଗି ଚାହୁଁଛେ, ଅନୁରୋଧ କରବାର୍ ଲାଗି ଚାହୁଁଛେ, ଆପଣ ଯଦି ପ୍ରକୃତରେ ପଶ୍ଚିମ ଓଡ଼ିଶାର ଲୋକମାନଙ୍କୁ ଭଲ ପାଏସନ୍, ଆପଣ ପଶ୍ଚିମ ଓଡ଼ିଶାରେ କୋଶଲି ଭାଷାରେ ପାଠ ପଢ଼ାବାର ମୂଲ କରିଦଉନ୍। ଆମେ ଆପଣଙ୍କର ଚିରକୃତଜ୍ଞ ହେଇକରି ରହିମୁ। ଧନ୍ୟବାଦ, ଜୁହାର। ଧନ୍ୟବାଦ ସାର୍କେ। ଓଡ଼ିଶା ସରକାରଙ୍କର ରୁଗ୍ଣ ମାନସିକତା ଲାଗି ଆମର ଛୁଆ ପିଲା ସମସ୍ତେ ଶିକ୍ଷା କ୍ଷେତ୍ରରେ ବେଘର ହେଇଯାଉଛନ୍। ଗୋଟେ ଉଦାହରଣ ଆପଣମାନେ ଜାଣିଛନ୍, ଥରେ ସପ୍ତମ କ୍ଲାସର ପରୀକ୍ଷାରେ ପ୍ରଶ୍ନ ପଡ଼ଲା ଯେ ଗୁଡ଼ିର ଚିତ୍ର ଅଙ୍କନ କର ବୋଲିକି। ଆମର ପିଲାମାନେ ସମସ୍ତେ ମନ୍ଦିରର ଚିତ୍ର ଅଙ୍କନ କଲେ, ଆଉ ସିଆଡ଼େ ପିଲାମାନେ ସମସ୍ତେ ପତଙ୍ଗୀର ଚିତ୍ର ଅଙ୍କନ କଲେ। ସେମାନେ 10ରୁ 10 ପାଇଲେ, ଆମର ପିଲାମାନେ ସବୁ 0 ପାଇଲେ। ଏଇଟା ଗୋଟେ ଉଦାହରଣ ଖାଲି ନୁହେଁ, ଏଟା କି ମାନେ ଶହ ହଜାର ସଂଖ୍ୟାରେ ଉଦାହରଣ ଅଛି। ସେଥିର୍ଲାଗି ଯଦି ଠିକ୍ କଥା ଏଇଟା ଯେ ମାନେ ବୌଦ୍ଧିକ ଦୃଷ୍ଟିକୋଣରୁ ବିକଶିତ ଜଣେ ଛୁଆ ନାଇଁ ହେଇପାରେ, ଯଦି ତାର ମାତୃଭାଷାରେ ନାଇଁ ସେ ପଢ଼େ, ତାହେଲେ ଓଡ଼ିଶା ସରକାର ଆମର ସାଙ୍ଗେ ଇ ଖେଲ୍ କାହିଁକି ଖେଳୁଛନ୍? ସେଥିର୍ଲାଗି ମୁଁ କହୁଛେଁ, ରୁଗ୍ଣ ମାନସିକତାର ବଶବର୍ତ୍ତୀ ହେଇଛେ ଆମର ପ୍ରଶାସନ, ଯାହାକି ଆମେ ଶିକାର ହଉଛୁ। ଆଉ ଆମେ ସମସ୍ତେ ଯେହେତୁ ଗୋଟେ, ତାମାନେ, କଲୋନିଆଲ ରୁଲ ଭିତରେ ଅଛୁ, ଇଂରେଜ ସରକାରନୁ ସେ ତରେ ସେ କିଛି ଚେଷ୍ଟା କରୁଥିଲା, ମାନେ ଶିକ୍ଷା ସଂସ୍କୃତିର ବିକାଶ ଲାଗି। ଇ ସରକାର ଆମରି ଅଞ୍ଚଳର ମାନେ ଶିକ୍ଷା ସଂସ୍କୃତିର ବିକାଶ ଲାଗି କିଛି ଚେଷ୍ଟା ନାଇଁ କରବାର ବୋଲି ସମସ୍ତଙ୍କର ଧାରଣା ହଉଛି। ବର୍ତ୍ତମାନ।